ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇହାଦେ ଟାଇମ୍ ହେଇଗଲାନ 8। ଇହାଦେ ମୁଇଁ କିନି ରନ୍ଧାବଢ଼ା ଷ୍ଟାର୍ଟ କରମି। କାଁ କାଁ ରାନ୍ଧମି ଯେ କିଛି ବି ନି ଭାବବାତଲି। ତ ଚାଲୁନ୍, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଦେଖିବେ ମୁଇଁ କାଁ କାଁ ରାନ୍ଧୁଛେଁ ଯେ। ଆଉ ଭିଡ଼ିଓଟା କିନି ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟି କରବେ। ତ ଚାଲୁନ୍ ଫେର୍ ଭିଡ଼ିଓ ଷ୍ଟାର୍ଟ କର୍ମା। ଦେଖୁନ୍, ମୁଇଁ କିନି ଅନ୍ଧାନ୍ ବସେଇ ଦେଇଛେଁ, ଅନ୍ଧାନ୍ ବି କିନି ଡବକି ଗଲାନ। ଇହାଦେ ଇଟା ଧୁଇ କରି ଚଉଲ୍‌କେ ଲଗେଇ ଦଉଛେଁ। ଆଉ ତାପରେ ଇଟା ଭେଣ୍ଡି କାଟୁଛେଁ, ଭେଣ୍ଡି ଭାଜ୍ମି ଆଉ କିନି ଆଲୁ ଭାଜ୍ମି। ପଖାଲ୍ ଭାତ୍ କର୍ମି କିନି, ହେଥିର୍ଲାଗି ଇଟା ଭଜା କରିଦଉଛେଁ। ଆଉ ପଖାଲ୍ ଭାତେ ତ ଭଜା ମାନେ ଭଲ୍ ଲାଗ୍ସି, ଆଉ ଶୁଖା ଭାତେ ତ ଝୋଲ୍ ତୁନ୍ ନି ହେଲେ ଖେଇ ନି ହୁଏ। ଆଉ ମତେ କିନି ଭାଜ୍ଲାଟା ଭେଣ୍ଡି କିନି ଜହ ଭଲ୍ ଲାଗ୍ସି। ମୁଇଁ ପ୍ରାୟ କିନି ଭାଜ୍ସି ନା, ଭେଣ୍ଡିକେ ଝୋଲ୍ ନି କରେ। ଝୋଲ୍ କଲେ କିନି କଡି କୁଟା ଏନ୍ତା ଦେଲେ ଭଲ୍ ଲାଗ୍ସି, ଆଉ ସାଧା ତ ପେଞ୍ଚୋ ପେଞ୍ଚୋ ଲାଗ୍ସି, ଭଲ୍ ନି ଲାଗେ। ଏନ୍ତା ମସଲା ମୁସଲି ଦେଲେ ବି ଭଲ୍ ଲାଗ୍ସି। ଆଉ ଦେଖୁନ୍, ମୁଇଁ ଇଟା ଭେଣ୍ଡି କାଟି ସାରିଲିନ, ଇଟା ଧୁଇ ଦେଇଛେଁ ପନଖିକେ, ଯେନ୍ ସେ ଘେଙ୍ଗଲ୍ ବାରି ହେଇଥିସି, ସଲିସି ଯେ, ସେଟାକେ ଭଲସେ ଧୁଇ ଦଉଛେଁ। ତାପରେ ଇହାଦେ ପିଆଜ୍ କାଟ୍ମି, ପିଆଜ୍ ଦୁଇଟା ଦଉଛେଁ। ଭାଜ୍ଲା ଭେଣ୍ଡି ଥିନି ପିଆଜ୍ ଦେଲେ କିନି ଭଲ୍ ଲାଗ୍ସି, ବେଶୀ କରି ମୁଇଁ ପିଆଜ୍ ଦେସିଁ ଏଥି। ଦେଖୁନ୍, ଇଟା କିନି ସବୁ କାଟି କୁଟା ସାରିଲି, ତାପରେ ବହ୍ନେଇ ଦଉଛେଁ। ଇ ଭେଣ୍ଡିର ସେ ପାଏନ୍ଟା ନି ପଡ଼ିଥିସି କେଁ, ସବୁ କିନି ସଲିସି ହେଟା। ବହ୍ନେଇ ବୁହ୍ନା କରିକିନି ଟିକେ ଧୁଇଦେଲେ ଆଉ ପୁଛିଦେଲେ ଭଲ୍ ହେସି। ତାପରେ ଇଆଡ଼େ ଦେଖୁନ୍, ଭାତ୍ କିନି ହେଇଗଲାନ। ମୁଇଁ କିନି ପଖାଲ୍ ଭାତ୍ କର୍ମି ତ ଟିକେ ଟାଣ୍ ଥିବା, ଆଉ କିନି ଇଟା ଓହ୍ଲେଇ ଦେମିନ। ଆଉ କିନି ଭାତ୍ ଯଦି ହେଇଗଲା କିନି ଏନ୍ତା ଓହ୍ଲାଲେ କିନି ସବୁ ଗିଲା ହେଇଯାଏସି, ଗୁଲି ହେସି ଆଉ ପଖାଲ୍ ଭାତ୍ ଭଲ୍ ନି ଲାଗେ। ହେଥିର୍ଲାଗି କିନି ଟିକେ ଟାଣ୍ ଟାଣ୍ ଥାଇକରି ଓହ୍ଲାଲେ ଭଲ୍ ହେସି ଭାତ୍। ଆଉ ଖରା ମାସଟା କିନି ଜଲ୍ଦି ନି ଥଣ୍ଡା ହୁଏ, ହେଥିର୍ଲାଗି। ଆଉ ଶୀତ୍ ମାସେ ତ ଜଲ୍ଦି ଥଣ୍ଡା ହେଇଯାଏସି, ଯେନ୍ଟା ବି ରାନ୍ଧଲେ କିନି ତୁର୍ତି ରାନ୍ଧି ତୁର୍ତି ଖାଇଲେ ଭଲ୍ ଲାଗ୍ସି। ଆଉ ଖରା ମାସଟା ରାନ୍ଧି ରଖିଥିଲେ ବି ପୁରା ଚଟ୍ କରସି। ଆଉ ଇଆଡ଼େ ଦେଖୁନ୍, ମୁଇଁ କିନି ଭେଣ୍ଡି ଭାଜ୍ମି, ତ କଢ଼େଇ ବସେଇ ଦେଇଛେଁ। ତାପରେ ଇହାଦେ କିନି ତେଲ୍ ସୁର୍ଷୋ ଦେଇ ଦେଇଛେଁ, ମିର୍ଚା ଦେଇ ଦେଇଛେଁ, ଆଉ ସେ ଭେଣ୍ଡି ଆଉ ପିଆଜ୍‌କେ ଦେଇ ଦେଇଛେଁ। ତାପରେ ଇଟା ଘାଣ୍ଟି ଦଉଛେଁ ମୁଇଁ। ଟିକେ ଟିକେ ଭାଜି ହେଇ ଆସ୍ଲେ ହେତ୍କେ ମୁଇଁ ନୁନ୍ ଆଉ ହଲ୍ଦି ଦେମି। ଆଉ ଇହାଦେ ଘାକି ଦେଇଦେଲେ ଟିକେ ଭଲ୍ ନି ହୁଏ, ସିଝି ଗଲା ବେଲେ ହେସି ଆଉ କିନି ଭାଜି ନି ହୁଏ। ତାପରେ ଦେଖୁନ୍, ଇହାଦେ କିନି ମୁଇଁ ନୁନ୍ ଆଉ ହଲ୍ଦି ଦେଇ ଦଉଛେଁ। ନୁନ୍ ହଲ୍ଦି ଦେଇ ସାରିଲା ପରେ ଇହାଦେ ଇଟାକେ ଭଲସେ ଘାଣ୍ଟି ଦେମା। ଭେଣ୍ଡି ଭାଜ୍ଲା ବେଲ୍‌କେ କିନି ବେଶୀ ଟିକେ ଟାଇମ୍ ଲାଗ୍ସି ବାଗିର୍ ଲାଗୁଛେ, ମତେ ତ ହେନ୍ତା ଲାଗ୍ସି। ଯେନ୍ ଜିନିଷ୍ ସବୁ ଟିକେ ଲେଟ୍ ଲାଗ୍ସି ଏନ୍ତା ଭଜା ଭୁଜି ହେଲେ। ଆଉ ଇଆଡ଼େ ଦେଖୁନ୍, ଇଟା ଭେଣ୍ଡି ବସେଇ ଦେଇଛେଁ, ଆଉ ଇଆଡ଼େ କିନି ଇଟା ସୁର୍ଷୋ ଟିକେ ଧୁଇଦେମି, ଢଲେଇ ଦେମି। ବେଲ୍ ମାନେ ଏନି ଗୁର୍ଦୁଟେ ଥିସି ଏନ୍ତା ସୁର୍ଷୋ ମାନଙ୍କୁ, ତ ଢଲେଇ ଢୁଲା କରି ଏନ୍ତା କିନି ଧୁଇ ଧୁଆ ଶୁଖେଇ ଦେଲେ ଭଲ୍ ହେସି। ନି ହେଲେ କିନି ତୁନେ ଲଗାଲେ କିନି ସବୁ କିନି ଚାବି ଚୁବା ହଉଥିସି ଆଉ ଭଲ୍ ନି ଲାଗେ। ଆଉ ଦେଖୁନ୍, ହେନ୍ତା କିନି ମୁଇଁ ଟିକେ ଟିକେ ଢଲେଇ ଦଉଛେଁ, ଆଉ କିନି ଭେଣ୍ଡିକେ ବି ଭାଜି ଦଉଛେଁ, ନି ହେଲେ ତ ପୁଡ଼ିଯିବା। ପୁଡ଼ିଗଲେ ଭଲ୍ ନି ଲାଗେ ଫେନ୍ ଘେ। ଇଟା ପହେଲା ଧୁଇ ଦଉଛେଁ, ତାପରେ ଇହାଦେ ଦେଖୁନ୍, ଚାହା ଛନାଥି ଇଟା ମୁଇଁ କିନି ଟିକେ ଟିକେ ଢଲେଇ ଦଉଛେଁ ପାଏନ୍ ଦେଇ ଦେଇ। ଆଉ ଯେନ୍ ମନ୍ଦିର୍ ନି ହେସି କେଁ ଉଚା ହେଇକରି, ହେଟା କିନି ମତେ ଭଲ୍ ଲାଗ୍ସି ଦେଖବାର୍ ଲାଗି। ତାପରେ ଦେଖୁନ୍, ମୁଇଁ କିନି ସବୁ ସୁର୍ଷୋକେ ବି ଢଲେଇ ଢୁଲା କରି ଧୁଇ ଧୁଆ ଦେଇଛେଁ ଭଲସେ। ଆଉ ଇଟା କିନି ଗୁଟେ ଥାଲିକେ ନେମି ଇହାଦେ, ଆଉ ଟିକେ ପେହେଁରେଇ ଦେମି। ତାପରେ ଆମେ ଉପରକେ ଯିମା ଶୁଖାବାର୍ ଲାଗି। ତ ଦେଖୁନ୍, ଇହାଦେ କିନି ମୁଇଁ ସବୁ ସୁର୍ଷୋ କିନି ଥାଲି ଥି ପେହେଁରେଇ ଦେଇଛେଁ। ଇହାଦେ କିନି ଭେଣ୍ଡିକେ ଟିକେ ଘାଣ୍ଟି ଦେମା, ଆଉ ତାପରେ ଯିମା ଆମେ ଉପରକେ ସୁର୍ଷୋକେ ଶୁଖାବାର୍ ଲାଗି। ତ ଚାଲୁନ୍ ହେ। ଖରା କିନି ବହୁତ୍ ହଉଛେ, ଯେନ୍ତା ଚରଚରେଇ ଯାସି ଉପରେ ଗଲେ ନି କହନ। ଉପରକେ ଯିବାର୍ ନି ଲାଗେ ଏତେ ଖରା ଥି। ସନ୍ଧ୍ୟାରେ କିନି ଭଲ୍ ଲାଗ୍ସି ବସ୍ଲେ ଉପରେ, ପବନ୍ ମାର୍ସି ଯେ, ଯେତେ ଖରା ହଉଛେ କିହେ କିହେ ଉଠେ ବି ନାଇନ। ଆଗେ ନି କିଛି ବି ନି ଦିଶତେ ମୋବାଇଲ୍ ଥି, ହେଲେ କିନି ମୁଇଁ ସୁଟିଂ କରିଦେଇଛେଁ ନ ପୟାଡ଼ୁ ଇଟା। ତାପରେ ଦେଖୁନ୍, ଇଟା କିନି ମୁଇଁ ତଲ୍କେ ପଲେଇ ଆସ୍ଲି ଇହାଦେ। ଭେଣ୍ଡି ବି କିନି ଇହାଦେ ହେଇଗଲାନ, ଗ୍ୟାସ୍‌କେ ଅଫ୍ କରିଦେମା। ଆଉ ତାପରେ ଇହାଦେ କିନି ମୁଇଁ ପାପଡ଼ ଛାନ୍ମି। ତାପରେ ଦେଖ, ଗ୍ୟାସ୍ ଥି କଢ଼େଇ ବସେଇକରି ତେଲ୍ ଦେଇ ଦେଇଛେଁ। ଆଉ ତେଲ୍ ଗରମ୍ ହେଲା ପରେ ଇହାଦେ ପାପଡ଼ ଗୁଟେ ଗୁଟେ ପକେଇକରି ଛାନି ଦଉଛେଁ। ଆଉ ଇ ପାପଡ଼ କିନି ବହୁତ୍ ଭଲ୍ ଲାଗ୍ସି ଖାଇବାର୍ ଲାଗି। ତାପରେ ଦେଖୁନ୍, ମୁଇଁ କିନି ଇହାଦେ ସବୁ ପାପଡ଼କେ ଛାନି ଦଉଛେଁ। ଏନ୍ତା କିନି ପାପଡ଼ ଚିପ୍ସ ମାନେ କିନି ଖାଇବାର୍ ଲାଗି ଭଲ୍ ଲାଗ୍ସି। ହେଇଗଲାନ, ଇହାଦେ କିନି ଆଲୁ ଭାଜବାର୍ ଲାଗି ଦେଖୁନ୍, ସେ ତେଲେନ ସୁର୍ଷୋ ଆଉ ମିର୍ଚାକେ ଦେଇ ଦେଇଛେଁ, ଶୁଖା ମିର୍ଚା ଦୁଇଟା। ଆଉ ଏଇଟା ଆଲୁକେ କିନି ମୁଇଁ କାଟିକରି ରଖିଥିନି ଆଗରୁ, ଆଲୁ ଆଉ ପିଆଜ୍, ତାପରେ ଦେଇ ଦେଇଛେଁ, ଏଇଟା ଭଲସେ ଭାଜିଦେମା ଇହାଦେ। ଆଉ ଦେଖୁନ୍, ଇହାଦେ କିନି ଭାଜି ବି ହେଇଗଲାନ ଆମର୍ ଆଲୁ। ଆଉ ପଖାଲ୍ ଭାତେ ଭଲ୍ ଲାଗ୍ସି ଆଲୁ ଭଜା। ଇହାଦେ କିନି ମୋର୍ ରନ୍ଧା ବଢ଼ା ସରିଗଲାନ। ତାପରେ ଗହମ୍ ଦୁଇଟା ଅଛେ, ପାଛୁରି ଦେମା, ଧୁଇ ଧୁଆ ଶୁଖେଇ ଦେମା। ତ ଚାଲୁନ୍ ଫେନ୍ ଇହାଦେ ମୁଇଁ ଗହମ୍ ପାଛୁରସି, ଆଉ ତାପରେ ଧୁଇ ଧୁଆ ଶୁଖେଇ ଦେମି, ଖରା କରିଛେ। ତ ଦେଖୁନ୍, ଇଟା କିନି ମୁଇଁ ଗହମ୍ କୁଲାଥି ରୁକିଛେଁ। ଆଉ ଇଟା କିନି ସେ ବହୁତ୍ ପୁରା ସେ କୁଟି କାଟି ମାନେ ଥିଲା କେତନିଟେ, ଆଉ ଗୁଣ୍ଡ ମାନେ ବି କେତନିଟେ ଉଡୁଛେ ଦେଖୁନ୍। ଦେଖୁନ୍, କେତନି କେତେ ପୁରା ଅବସ୍ଥା ହେଇଯାଇଛେ। ଆଉ ଅବସ୍ଥା ବୋଇଲେ କିନି ସେ ଯେନ୍ ନି ଥିସି କୁଟା କାଟି, ହେନ୍ତାଟା ମାନେ ସବୁ। ସେ ଗୁଟା ଗୁଟା ଗହମର ସେ ତା ଛାଲି ମାନେ ଥିସି ଯେ ହେନ୍ତାଟା ଏ। ଆଉ ସେ ଗଛ୍ ଖୁଟ୍ ମାନେ ବି କେତନି ଥିଲା। ତ ସେଟା ସବୁ ଇହାଦେ ବେଟିଛେଁ ମୁଇଁ। ଆଉ ଚାଣ୍ଠି ମାନେ ତ କେତନି ପୁରା ହେଇଥିଲେ ଯେ ନି କହନ। ମୋର୍ ଦେହ ମୁଡ଼େ କି ସବୁଆଡ଼େ ହେଇଥିଲେ ଆଉ ଚାବୁଥିଲେ ଗୁଟେ ଗୁଟେ। ଫେର୍ ବି ପାଛୁରବାର୍କେ ପଡ଼ଲା ଇଟା। ନି କଲେ ତ ଫେର୍ ନି ହୁଏ, ହେନ୍ତା ପଡ଼ିଥିବା ନି ହେଲେ ସବୁଦିନ୍। ହେଥିର୍ ଲାଗି ତ ପାଛୁରି ଦେସି ଆଉ ଧୁଇ ଧୁଆ ଶୁଖେଇ ଦେମି ବୋଲି ଭାବଲି। ପିସେ ପୁସା ଆନ୍ଲେ କିନି କେନ୍ ରୁଟି କେନ୍ ଚକେଲ୍ ଏନ୍ତା ଖେଇ ହେବା। ସବୁଦିନ୍ କିନି ଚକେଲ୍ ଖାଇଲେ ବି ଭଲ୍ ନି ଲାଗେ କି ସବୁଦିନ୍ ରୁଟି ଖାଇଲେ ବି ଭଲ୍ ନି ଲାଗେ। ସବୁ ଅଲଗା ଅଲଗାଟା ଖାଇଲେ ନାସ୍ତା ଭଲ୍ ଲାଗ୍ସି। ଆଉ ଦେଖିବେ, ଯେନ୍ଟା ହେଲେ ବି କିନି ଗୁଟେ ଖାଉଥିଲେ ଭଲ୍ ନି ଲାଗେ, ତୁନ୍ ଶାଗ୍ ହେଲେ ବି ଅଲଗା ଅଲଗାଟା ରାନ୍ଧଲେ ଭଲ୍ ଲାଗ୍ସି। ଗହମ୍ ପାଛୁରିଛେଁ ଯେ କିନି ଇଟା ପୁରା ମତେ କିନି ଘଣ୍ଟେ ଲାଗିଯାଇଛେ। ଦେଖିବେ, ପୁରା କେତେ ଅବସ୍ଥା ହେଇଥିଲା ଯେ ମୁଇଁ ଦେଖେଇଦେମି ଆପଣମାନଙ୍କୁ ପାଛୁରି ପୁଛୁରା ସାରିଲେ। ଆଉ ଦେଖୁନ୍, କେତନି କେତେ ପୁରା କେଚକେଚା ହେଇଥିଲା, ପୁରା ସଫା କରିଛେଁ, ଏତ୍କି ଇଟା ହେଲା। ଆଉ ଇଟା ଯେତେ ଅବସ୍ଥାଟା ସବୁ ପାଛୁରିଛେଁ ଆଉ ପକେଇଛେଁ ବେଟି ବେଟି କରି। ତ ଚଲୁନ୍ ଫେନ୍ ଇହାଦେ କିନି ମୁଇଁ ଭାତ୍ ଭୁତା ଖେଇ ସାରସି ଆଉ ଗହମକେ ଫେନ୍ ଧୁଇମି ଆଉ ଶୁଖାମି, ଖରା କରିଛେ ବେଲକେ। ଆଉ ଡାଇରେକ୍ଟ କିନି ମୁଇଁ ଆପଣମାନଙ୍କର ସାଙ୍ଗେ ସନ୍ଧ୍ୟାରେ କଥା ହେମିନ। ଆଉ ଦେଖୁନ୍, ଇଟା କିନି ସନ୍ଧ୍ୟାର 5 ବାଜଛି ଆଉ କେତେନି କେତେ ଧୁକା ପବନ ହଉଛେ ଯେ, ସବୁଦିନ କିନି ଏନ୍ତା ହେସି, ଧୁକା ମାରସି। ଉପରେ କିନି ବସ୍ମି ବୋଲି ଆସିଥିଲି, ହେଲେ କିନି କେତେନି କେତେ ପାଏନ୍ ବର୍ଷିଲା ଆଉ କିନି ଇଟା ଧୁକା ମାରଲା କିନି ମୁଇଁ ଫେନ୍ ପଲେଇ ଆସ୍ଲି ତଲକେ। ଦେଖୁନ୍, କେତେ ଜୋରରେ ପବନ ଅଛି ଯେ, ସବୁ ଇଟା ଧାନ୍ ମାନେ ଗଦେଇଥିଲେ କିନି ସବୁ ଉଡ଼ଉଛନ୍। ସୁଇଟି। ଆଉ ଦେଖୁନ୍, ଏଟା ସବେ କିନି ଧାନ୍ ଉଡ଼ାବାଥି ଲାଗି ଯାଇଛନ୍, ଯାର୍ ଯାର୍ଟା ସେ ସେ। କାଁ ହେଲା ନି ଉଡ଼ାବେ, ଯେତେ ଧୁକା କରିଛେ ଯେ। ପାଏନ୍ ପୁନା ବର୍ଷିଲେ ତ ନି ହେଲେ ସବୁ ଭିଜି ଯିବା। ଆପଣମାନଙ୍କର୍ ଆଡ଼େ ଧୁକା ପବନ୍ ହେସି କି ନି ଯେ ମତେ କମେଣ୍ଟ କରି କହେବେ। ଆଉ ଆମର୍ ଗାଁରେ କିନି ସବୁବେଲେ ଏନ୍ତା ହେସି, ସନ୍ଧ୍ୟା ହେଲେ କି ଧୁକା ପବନ୍ ହେସି। ବାକି ଭଲ୍ ଲାଗ୍ସି ଏନ୍ତା ପବନ୍ ମାରଲେ। ଆଉ ଦେଖୁନ୍, ଇଆଡ଼େ କିନି ମୁଇଁ ସୁର୍ଷୋ ଯେନ୍ ଶୁଖେଇଥିଲି ଯେ କିନି, ସବୁ କିନି ଉଡ଼େଇ ନେଇଛେ। ଆଉ କମ୍ ସୁର୍ଷୋ ହେଇଯାଇଛେ ନ। ଦୁଇପହରେ କିନି ଗୁଦୁଟେ ଖରା କଲା ବେଲେ କିନି ହେଥିର୍ଲାଗି ମୁଇଁ ଉପର୍କେ ନି ଆସିନ। ପାରି ସନ୍ଧ୍ୟାକେ ନେମିନ ବୋଲିକରି ଭାବ୍ଲି। ଦେଖ୍ଲା ବେଲ୍କେ ସବୁ ପବନ୍ ଉଡ଼େଇ ନେଇଛେ ସୁର୍ଷୋକେ। ଆଉ ହେଟା ଦେଖୁନ୍, ଛତ୍ ଉପରେ କିନି ଆସ୍ତା ମୋର୍ ଭାଞ୍ଜି ଅଛନ୍। କାଁ କରୁଛ ଗୋ ମାଇଁ ବୋଲୁଥିଲେ ଯେ ଇଟା ଭିଡିଓ ବନଉଛେଁ ବୋଲିକରି କହେନି। ସେମାନେ ତାକର୍ ସାଙ୍ଗକେ ଡାକିଥିଲେ କିନି, ତୋର୍ ମେ ଇହାଦେ ଭିଡିଓ ବନଉଛନ୍ ଉପରେ ଦେଖିଆ ବଏଲେ ଯେ ଆସିଥିଲେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଇହାଦେ ଦେଖୁନ୍, ସନ୍ଧ୍ୟାର 5 ହେଇଗଲାନ। ଆଉ ଇଟା ମୁଇଁ ଉପରେ ଅଛେଁ। ଆଉ ଗହମ୍ କିନି ଧୁଇକରି ସୁଖାମି ବୋଲି ଭାବିଥିନି, ହେଲେ କିନି ନି ସୁଖେଇନ। ବାଦଲ୍ କଲା ଆଉ କିନି ଧୁକା କଲା, ହେଥିର୍ ଲାଗି କିନି ଗହମ୍ ନି ଧୁଇ। ଧୁଇ ଦେଇଥିଲେ ପୁରା ବେକାର ହେଇଯାଇଥିତା, କେନ ସୁଖେଇଥିତି। ଦେଖୁନ୍ କେତନି କେତେ ପୁରା କଣ ଅଛି ଯେ। ଭିଉ କିନି ପୁରା ମସ୍ତ ଦିଶୁଛେ। ଆଉ ବର୍ଷା ବି ହଉଛେ ଇହାଦେ। ଉପରେ କିନି ଭଲ୍ ଲାଗୁଛେ, ବାକି ପବନ ଅଛି ଯେ। ଆଉ ତଲେ କିନି ପୁରା ବହୁତ ଗରମ ହଉଛେ, ହାଉ କରିଛେ, ରହି ନି ହେବାର୍। ଦେଖୁନ୍ ଭିଉ କେନ୍ତା ମସ୍ତ ଅଛେ ପୁରା, ମେଘ ଘେର୍ ଘେର୍ ରହୁଛେ। ଆଉ ଆଜିର ଭିଡିଓ କିନି ମୁଇଁ ଇନ ଏଣ୍ଡ କରିଛେଁ। ଆପଣମାନଙ୍କୁ ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ ଟିକେ କରିବେ, ଆଉ ଯେନ୍ ମାନେ ବି ମୋ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ଲାଇକ୍ କମେଣ୍ଟ କରବାରଟା ବିଲକୁଲ ବି ନି ଭୁଲବେ। ତ ଚାଲୁନ୍ ଫେନ୍, ମୁଇଁ ରହୁଛେଁ, ବାଏ।